କାମ। ଏଟା ସେ ମହୁଲ ବେଟା ଟିକେ। ଦେଖୁନ୍, କେତେ ବଢ଼ିଆ ଅଛି। ଆଉ ଗୋଟେ ବହୁତ ଲୋକ ନାକି ଡିମାଣ୍ଡ କରୁଛନ୍ ଇଟା, ଆଦେ ଆସେ। ଆମର ପାସେ ପୁରା ଥପି ବାଟେ ଅଛେ, ସେ କଟନ ଫୁଲ ଟିସୁ। ଗଲା ଭିଡିଓରେ ବହୁତ ଡିମାଣ୍ଡ ହେଇଥିଲା। ବହୁତ ଡିମାଣ୍ଡ, ଦେଖୁନ୍। ମିଲନ ଉପରେ ବି ବେଷ୍ଟ ବେଷ୍ଟ କଲେକ୍ସନ ମିଲି ଯାଉଛି। ଦେଖୁନ୍, କେତେ ୟୁନିକ୍ ଲାଗୁଛେ ଯେ ଉତ୍କଳ ଲକ୍ଷ୍ମୀର ଡବଲ ବର୍ଡର ରେ ମାଛ ବର୍ଡର। ବହୁତ ଜଣ ପାଟର ଡିମାଣ୍ଡ କରୁଥିଲେ କି ପାଟ କଲେକ୍ସନ ଆନୁନ୍ ବୋଲି, ଏଇଟା ଆସି ଯାଇଛେ। ଆପଣ ମାନେ ଯଦି ବିହାଘରିଆ ଲାଗି ଭିଜିଟ କରୁଛନ୍, ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ ଇନୁ ଅଛି ଯେ। ବିଚିତ୍ରାପୁରୀ, ଦେଖୁନ୍, ଟ୍ରେଡିସନାଲ କଲେକ୍ସନ। ଉତ୍କଳ ଲକ୍ଷ୍ମୀ ମଡେଲ ଥାନ ରେ। କପଡ଼ା ବି ଲମ୍ବା ଚଉଡ଼ା ସବ୍ ଭଲ ଆସବା, ଫାଇନ ସୂତାରେ ଆସବା, ବହୁତ ରେସ୍ ବିକ୍ରି ହେଇତା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ରବି ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ, ଜୟ ଶ୍ରୀ ରାଧେ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆମେ ନାକି ବିହାଘରିଆର ସବୁ ସ୍ପେଶାଲ ଦେଖାମା, ବିହାଘରିଆ ସ୍ପେଶାଲ। ମାନେ କମ ରେଞ୍ଜ ନୁ ନାଇକେ ହାଇ ରେଞ୍ଜ ତ ଦେଖାମା। ମାନେ ଆଉ 700 ଟଙ୍କା ନୁ ନେଇକିରି 1200, 1500, 2000, 3000, 5000 ନୁ ନେଇକିରି ନାଇକେ 15-20 ହଜାର ତକ ଦେଖାମା। ସବୁ କଲେକ୍ସନ ଟିକେ ଟିକେ। ସବୁ କଲେକ୍ସନ ଆମେ ଦେଖାମା ବିହାଘରିଆ ଲାଗି। ବିହାଘରିଆ ଲାଗି ଟୋଟାଲ ସବୁ କଲେକ୍ସନ ଦେଖିଦେମା। ସବୁ ଆଇଟମ ଦେଖାମା, ଆଉ ଦୁଇ ଚାରି ପିସ୍ ଲେଖା। ଆଉ ଭିଡିଓ ଷ୍ଟାର୍ଟ କରବାର ଆଗରୁ ଆଡ୍ରେସ ଟା ଟିକେ କହିଦିଅ। ଆଡ୍ରେସ ଟା ହେଲା ଆମ ସମ୍ବଲପୁର ଆଉ ସମଲେଶ୍ୱରୀ ମନ୍ଦିର ପାଖେ ବଡ ବଜାର ଛକ, କୁଷ୍ଟାପଡ଼ା। ସମଲେଇ ମନ୍ଦିରରୁ ମାତ୍ର ଖାଲି 50 ମିଟର ଆଗକେ ହେଲେ ଆମର ବଡ ବଜାର ଛକ ପଡୁଛି। ଆଉ ବଡ ବଜାର ଛକ ଯାକେ ଦୁର୍ଗା ମନ୍ଦିର ଅଛି, ହେନକେ ଆଇଲା ଆମେ ନାଇକେ ରିସିଭ କରମୁ। ଆଉ ଆଜି ଆମେ ଦେଖମା, ଦେଖୁନ୍, କମ ପ୍ରାଇସ ରୁ ନେଇକରି ଷ୍ଟାର୍ଟ କରିଦେମା ଶାଢ଼ୀ। ଫାର୍ଷ୍ଟ କଲେକ୍ସନ ଏଟା ଆସିଗଲା। ଏଇଟା ଆମର ନାଇକେ ଫାର୍ଷ୍ଟ ଏଇଟା କଲେକ୍ସନ ଟା ଦେଖାମା, 700 ଟଙ୍କା। ଏଟା 700 ଟଙ୍କାରେ। 700 ଟଙ୍କାନୁ ଷ୍ଟାର୍ଟିଂ କରୁଛୁ ଆମେ। ଏନୁ ଷ୍ଟାର୍ଟ କରତେ ଆମେ ଉପରକେ ଚଘମା। ଏଟା 700 ଟଙ୍କା। ଏଇଟା ବଡିଟା ହେଲା, ଏଇଟା ଆଞ୍ଚଲଟା ହେଲା। ଆଞ୍ଚଲଟା। ଏଇଟା ପୁରା 12 ହାତ ପୁରା ଆସବା ଲମ୍ବା ଚଉଡ଼ା। ଲମ୍ବା ଚଉଡ଼ା ପୁରା 12 ହାତ ରହିବା। ଆଉ ଏତାର ଦେଖୁନ୍, ଏଟା 700 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି। ଏତାର କଲର ଦେଖୁନ୍, ଅପସନ୍ ମାନେ ଏଇଟା ସବୁ ଆସିଯିବା। ଏ ସେମ୍ 700 ଟଙ୍କାରେ। ହଁ, ଏଇଟା ସବୁ 700 ଟଙ୍କା ଲେଖା। ଯେନ୍ଟା ନେବେ 700 ଟଙ୍କା, ଆଉ ଯାହାକେ ଯେନ୍ଟା ଭଲ ଲାଗୁଛେ ଟିକେ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ୍ ରେ ଶୋ ହଉଛେ, ଇନୁ ପଠେଇଦେଲେ ଫୁଲ୍ ଶାଢ଼ୀର ଫଟୋଟା ଆପଣମାନଙ୍କୁ ଆଞ୍ଚଲ ସହିତ ମିଲିଯିବା। ଏଇଟା ଯେ ଯେନ୍ଟା ନାକେ ଯାହାକେ ପସନ୍ଦ ଲାଗବା ନାକେ ସ୍କ୍ରିନଶଟ ମାରିକରି ପଠାବେ ଆମକେ ବୋଲେ ଫଟୋ ସହିତ ଦେଇଦେମୁ, ସେମାନେ ଚଏସ୍ କରବେ ଆର୍ ନେଇ ପାରବେ। ଏଇଟା ଆମେ ଯେନ୍ ଦେଖଉଛେ ନେଛେନ୍ ନାକେ, ଏଇଟା 1200 ର। ଇ ସବଟା ଡିଜାଇନ ବୁଟି ସବଟା 1200। ହଁ, ଏଇଟା 1200 ଲେଖା। ଦେଖୁନ୍, ଇତାର ବି କଲର ଅପସନ ସବୁ ଏଇଟା ଆସି ଯାଉଛେ। ସେମ୍ 1200 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲିଯିବା, ଦେଖୁନ୍। ଦେଖୁନ୍, ଏଇଟା ନାକେ ବଡି ବାନ୍ଧ ଡିଜାଇନ କହେସନ୍। ଏଇଟା ଧଡ଼ି ବାନ୍ଧ ଡିଜାଇନ ଟେ ଆସି ଯାଉଛେ, ସାଇନିଂ ପୁରା ବର୍ଡର ଆସୁଛେ, ଦେଖୁନ୍। ଆଉ ତାର ଏଇଟା ବି 1200 ଟଙ୍କା। ସେମ୍ 1200 ଟଙ୍କାରେ। ହଁ, ଏଇଟା ବି 1200 ଟଙ୍କା ଆସବା। ଦେଖୁନ୍, ସବୁଥିର କଲର ଅପସନ ବି ମିଲି ଯାଉଛେ ନା? ଆଉ ଟିକେ ଜଲଦି ଖାଲି ହର ରେଞ୍ଜ ର, କମ ରେଞ୍ଜ ରେ ସବୁ କଲର ମିଲିଯିବା। ଆଉ 10 ପିସ୍ ଆସି ଏଇଟା। ହଁ। ଏଇଟା ବ୍ୟବହାର ଦେବା ଲାଗି ବଢିଆ ରହେବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। 1000 ଟଙ୍କାର ଏଇଟା ଆସିଯିବା। ଏମ୍ବ୍ରଏଡରୀ ବାଲା। ଏମ୍ବ୍ରଏଡରୀ ଏଇଟା କାମ ହେଇଥିବା। 1000 ଟଙ୍କାରେ ଏଇଟା ଆସିଯାଉଛି। ଏଇଟା 1000 ଟଙ୍କାରେ ଆପଣମାନଙ୍କୁ ମିଲିଯିବା, ଦେଖୁନ୍। ଏତାର ବି କଲର ଅପସନ ମାନେ ଆସିଯିବା। ଆଉ ଦେଖେଇ ଦଉଛେ ଦୁଇ ଚାରି ପିସ୍। ଏଇଟା କଲର ଅପସନ ରେ ଆସିଯାଉଛି। ସେମ୍ 1000 ଟଙ୍କା। ସେଟା ହେଲା ଗ୍ରୀନ ହେଲା, ତାପରେ ଏଇଟା ମେରୁନ, ତାପରେ ଏଇଟା ବ୍ଲୁ କଲର ରେ। ବ୍ଲୁ କଲର ରେ ଏଇଟା ଆସିଯାଉଛି। ତାପରେ ଏଇଟା ବି ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। 1000 ଟଙ୍କାରେ ଆସିଯିବା। ଏଇଟା ବି 1000 ଟଙ୍କାରେ। 1000 ଟଙ୍କାରେ। ଆଉ ତାର ବର୍ଡର ଡିଜାଇନ ଟା ପୁରା ୟୁନିକ୍ ଅଛି, ଦେଖୁନ୍। ଆଉ ସାଇନିଂ ବର୍ଡର ହେଇକରି କାମ ହେଇଛେ। ଏଇଟା ସବୁ 1000 ଟଙ୍କା। 1000 ଟଙ୍କା ଲେଖା। ଏଇଟା ଛୋଟ ଛୋଟ ବୁଟି କାମ ହେଇଛେ ନା? 1000 ଟଙ୍କାରେ ଏଇଟା ଆସିଯାଉଛି, ଦେଖୁନ୍। ଆଉ ବର୍ଡର ଟା ତ ବହୁତ ଭଲ ଅଛି ଏଇଟା। ଏଇଟା ଗୋଟେ, ଏଇଟା ଅଛି ମଠା କଲର ଡିପ୍ ରେ। ଆଉ ଗୋଟେ ଦେଖଉଛ ଆମେ ନାକେ 1200 ରେ ଧଡ଼ି ସପ୍ଟା ଡିଜାଇନ ଯେନ୍ଟା କହେସନ୍। ଧଡ଼ି ସପ୍ଟାରେ ଏଇଟା ଆସିଯାଉଛି। ଇଟା ନାକେ ଫଟୋ ମାନେ ମାଙ୍ଗସନ୍ କିନି ଆମକେ ବେଲେ ଗୁଟେ ଖୁଲି କରି ଦେଖେଇ ଦଉଛୁ, ବଡିଟା କେନ୍ତା ଆସୁଛେ, ଆଞ୍ଚଲଟା କେନ୍ତା ଆସୁଛେ, ଜାନି ପାରବେ। ଇତାର ନାକେ ଯେତେ ବି ଶାଢ଼ୀ ଆସୁଛେ 1200 ଧଡ଼ି ସପ୍ଟାର, ସବୁ ନାକେ ଗୁଟେ ଆଞ୍ଚଲ ଆସବା। ଆଞ୍ଚଲ ସେମ୍ ରହୁଛେ, ଖାଲି ବଡି କଲର ଟା ଚେଞ୍ଜ ହଉଛେ। ଆମକେ ଫଟୋ ନାଇଁ ମାଙ୍ଗଲେ ବି ଗୁଟେ ଫଟୋ ଆମେ ଦେଇଦେଲେ ବି ଜାନି ପାରବେ ସେମାନେ। ହଁ। ଆଉ ତାର ପ୍ରାଇସ୍ ଟା କାଣା ରହବା? 1200 ଲେଖା। 1200 ଟଙ୍କାରେ ଦେଖୁନ୍। ଯେନ୍ କଲର ନେବେ ବୋଲେ ସବୁ 1200 ଧଡ଼ି ସପ୍ଟା। ଧଡ଼ି ସପ୍ଟା ଏଇଟା ସବୁ 1200 ଟଙ୍କାରେ ଏଇଟା ଆସିଯାଉଛି। ଖାଲି ଜଲଦି ଜଲଦି ଆପଣ ମାନେ ବୁକିଂ କରୁନ୍, କାହିଁକି ଏଇଟା କମ୍ ପ୍ରାଇସ୍ ହେ ବୋଲିକି ବହୁତ ଜଲଦି ଏଇଟା ବିହାଘରିଆ ଲାଗି ନେବାର୍ ଲାଗି ସବୁ ଏଇଟା ନାକେ କମ୍ କମ୍ ରେଞ୍ଜ ରେ ଦେଖା ହଉଛେ। ଏଇଟା ନାକେ କାରଗିଲ ଶାଢ଼ୀ ଦେଖୁନ୍। କାରଗିଲ। ଏଇଟା ବି ଗୁଟେ ଦେଖେଇ ଦଉଛେ ମୁଇଁ। ଦେଖୁନ୍, ଏଇଟା ଗୋଟେ ଆସିଯାଉଛି, ଏଇଟା ପୁରା ସାଇନିଂ ରହିଛି ନା କାରଗିଲ ଶାଢ଼ୀଟା? ଦେଖୁନ୍। ଏଇଟା ହଉଛି ଆଞ୍ଚଲ। ଏଇଟା ବି ନାକେ କୋଣାର୍କ ଆଞ୍ଚଲ ଆସବା। ଏଇଟା ବି 1250 ପଡବା ଏଇଟା। ଏଇଟା 1250 ଟଙ୍କାରେ। ହଁ। ଦେଖୁନ୍, 1250 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛି। ଏତାର ବି କଲର ଅପସନ ମାନେ ଦେଖେଇ ଦଉଛେ। ଗ୍ରେ କଲର, ଏଇଟା ସବୁ ସାଇନିଂ ପ୍ୟାଟର୍ନ ଆସି କାରଗିଲ ଶାଢ଼ୀର। ଏଇଟା ଗୋଟେ ଆସିଗଲା, ଅରେଞ୍ଜ ଟାଇପ କଲର ରେ ଅଛି, ଦେଖୁନ୍। ଏଇଟା ଗୋଟେ ଅଛି red, light red colour, deep red colour. ଏଇଟା ଗୋଟେ ଦେଖୁନ୍, କେତେ ପୁରା ସୁନ୍ଦର ଲାଗୁଛେ କଲରଟି। ଇ କଲରଟା ନୂଆ ଆସିଛେ ନା? କପଡ଼ା କ୍ୱାଲିଟି ବି, ହଁ। ଏଇଟା ସବୁବେଲେ କଲର ବାହାରୁଛେ ନ। ସବୁ ହପ୍ତା ଗୁଟେ ଯୁଡ଼େ ଲେଖା କଲର ମାନେ। ଆଉ କପଡ଼ା କ୍ୱାଲିଟି ଭଲ ରହେବା ଏଇଟା। ଆଉ ତାର ଏଇଟା ଗୋଟେ ଦେଖୁନ୍, ଥାନ କଲେକ୍ସନ। ଏଇଟା ଥାନ କଲେକ୍ସନ। 1900 ଟଙ୍କାରେ ଆସିଯିବା। 1900 ଟଙ୍କାରେ। ଆଉ ଇ କଲେକ୍ସନଟା ବି ବହୁତ ଚାଲସି ନାଇଁ କେଁ? ବହୁତ ରେସ୍ ବିକ୍ରି ହେଇତାର। ଯେ ଯଦି ଏଇଟା ନାଇଁ କେଁ, ଆଉ ବେଶୀ ଦରକାର ଯଦି କହିବେ ବୋଇଲେ ବି। ଯେ ବଲ୍କରେ ଅର୍ଡର କଲେ ବି ମିଲିଯିବା। ହିସାବରେ ସବୁ ମିଲିଯିବା। ଆଉ ତାର ସବୁ କଲର ଅପସନ, ଡିଜାଇନ ମାନେ ଏଇଟା ଆସି ଆମେ ଖାଲି ଦୁଇ ଚାରି ପିସ୍ ଲେଖା ଦେଖେଇ ଦଉଛୁ। ଏଇଟା ଗୋଟେ ଆସିଗଲା, ତାର ବାଦ ଦେଖୁନ୍ ବ୍ଲାକ୍ କଲର, ୟେଲୋ କଲର କମ୍ବିନେସନ। ଆଉ ତାର ପ୍ରାଇସଟା 1900 ଟଙ୍କା। 1900 ଟଙ୍କା। ଏଇଟା ଗୋଟେ ଗ୍ରୀନ ଆଉ ରେଡର କମ୍ବିନେସନରେ 1900 ଟଙ୍କାରେ। ଏଇଟା ଗୋଟେ ଗ୍ରୀନ ଆଉ ଏଇଟା ଗୋଟେ 2000 ଟଙ୍କାରେ ଆସିଯିବା। ଏଇଟା 2000ର କଲେକ୍ସନ। 2000ର କଲେକ୍ସନ ଏଇଟା। ଏଇଟା? ଏଇଟା 2000, 2000। ସେମ୍ 2000ଟା? ସେମ୍ 2000। ଏଇଟା ବର୍ଡର ବାଲା ହେଲେ ବି 2000। ଏଇଟା ବି 2000ରେ ଆସବା, ଗ୍ରୀନଟା ବି, ଗ୍ରୀନ ରେଡ୍। 2000 ଟଙ୍କା। ଏଇ ସବୁ ସିମେଣ୍ଟ 2000। ଏଇଟା ବି 2000 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା। ଏଇଟା ବି ସେ ଧଡ଼ି ବାନ୍ଧ କାମ ଟାଇପରେ ହେଇଛେ, 2000 ଟଙ୍କା। ଏଇଟା ବି ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା। କେତେ ସାଇନିଂ ଅଛେ, କପଡ଼ା ବି ଲମ୍ବା ଚଉଡ଼ା ସବ୍ ଭଲ ଆସବା, ଫାଇନ ସୂତାରେ ଆସବା। ଆଞ୍ଚଲଟା ବି ବଡ଼ ଅଛେ ଏତାର। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା ରହବା? 2100 ଟଙ୍କା। 2100 ଟଙ୍କାରେ ଏଇଟା ଆସି ଯାଉଛେ। ୟେଲୋ କଲର ହେଲା, ପିଙ୍କ କଲର ହେଲା, ତାପରେ ଏଇଟା ନାଇକେ ମଠା କଲରରେ ଆସିଯିବା। ଏଇଟା ସେମ୍ 2100 ଟଙ୍କା। ହଁ, ସବୁ ଏଇଟା 2100 ଲେଖା। ଏତାର ବି ନାଇକେ ଚାର ପାଞ୍ଚଟା କଲର ଆସୁଛେ। 2100 ଟଙ୍କା ନା? ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍, ଗଙ୍ଗା ଯମୁନା। ଏଇଟା ଗଙ୍ଗା ଯମୁନା। ପ୍ଲେନ ଉପରେ ଆସି ଯାଉଛେ। 1800 ଟଙ୍କାରେ ଆସିଯିବା। 1800 ଟଙ୍କାରେ? ହଁ, 1800 ଟଙ୍କାରେ। ହଁ, ଆଞ୍ଚଲ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଗଙ୍ଗା ଯମୁନାର ଏଇଟା। ଆଉ ବହୁତ ଜଣ କହୁଥିଲେ ଗଙ୍ଗା ଯମୁନାର କଲେକ୍ସନ। ଦେଖୁନ୍, ରେଡରେ ଅଛେ, ତାପରେ ୟେଲୋରେ ଅଛେ, ହେଲା। ତାପରେ ଗ୍ରୀନ ରେଡରେ ବି ଅଛେ, ହ୍ୱାଇଟ ଉପରେ। Colour combination. ତାପରେ ଏଇଟା ମଠା କଲର। ହଁ, ଏଇଟା ଦେଖୁନ୍, ଏଇଟା ସବୁ ଗଙ୍ଗା ଯମୁନାର କେତେ ସାରା କଲର ଆସିଛେ। 1800 ଟଙ୍କା। 1800 ଟଙ୍କା। ଆଉ ତାପରେ ଏଇଟା ଗୋଟେ ଆସିଗଲା। ଏଜ୍ ବାଲି କଲର ଲାଗି, ଏଇଟା ମଠା ଉପରେ। ଏଇଟା ବି 1800। ହଁ, ସେମ୍। 1800 ସେମ୍। ଦେଖୁନ୍, ଏଇଟା ବି 1800। ଏଇଥିରେ ଦେଖୁନ୍, ଏଇଟା ଗୋଟେ ଗ୍ରୀନ ଅଛି, ଏଇଟା ବ୍ଲୁ କଲର କମ୍ବିନେସନ। ଏଇଟା ଗୋଟେ ଦେଖୁନ୍, ହାଫ ହାଫ ଡିଜାଇନ। ଏଇଟା ଆସିଗଲା ହାଫ। ଏଇଟା ଯିଏ ପିନ୍ଧବେ ସମସ୍ତଙ୍କ ଲାଗି ଭଲ ହେ। ଏଇଟା ହଉଛି ଆଞ୍ଚଲଟା, ଆଉ ଫୁଲ ବଡିଟା ଦେଖୁନ୍, ଦେଖୁନ୍। ଏତାର ଫୁଲ ବଡି ୱାର୍କଟା ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା ରହୁଛି? 1800 ଟଙ୍କା ଏଇଟା। ଏଇଟା ବି ସେମ୍ 1800? 1800 ଆସବା। ଏଇଟା ଦେଖୁନ୍, ଓଲ୍ଡ ଏଜ୍ ୟଙ୍ଗ ଏଜ୍ ସମସ୍ତେ ପିନ୍ଧି ପାରବେ। ଏଇଟା ସବୁ ଏତାର ବି କଲର ମାନେ ଆସିଯିବା, ମୁଇଁ ଦେଖେଇ ଦଉଛେ ଦୁଇ ଚାରଟା। ହଁ। ଦେଖୁନ୍। ଆଉ କଲର ଅପସନ ଯେ ମାଙ୍ଗବେ ମିଲିଯିବା। ହଁ, ମିଲିଯିବା। ଏଇଟା ସେମ୍ 1800 ଟଙ୍କା। ଏତାର କିନ୍ତୁ କଲର ମାନେ ଆହୁରି ଆସବା। ହଁ। ଆମର ପାସେ ନାଇଁ କେ ଦେଖୁନ୍, ବଣ୍ଡଲ ବଣ୍ଡଲ ହିସାବରେ ଅଛେ। ଆଉ କଲର କଲେ ମିଲିଯିବା। ତାର ବାଦ କମ୍ପ୍ୟୁଟର। ତାପରେ ନାଇଁ କେ କମ୍ପ୍ୟୁଟର ଡିଜାଇନ ଦେଖିଦେମା ଆମେ। ଦେଖୁନ୍, କମ୍ପ୍ୟୁଟର ଡିଜାଇନରେ ଟିକେ ଦେଖିଦେମା। ହଁ। ବର୍ଡର ବାଲା ଡିଜାଇନ ଅଛି ଏଇଟା। ଆଉ ତାର ପ୍ରାଇସଟା? ଆଉ 2000 ଟଙ୍କାରେ ଆସିଯିବା। 2000। ଇତାର ଆଞ୍ଚଲ ସେମ୍ ରହିସି ନା, ରନିଂ? ହଁ, ହଁ। ଆରେ ମୁଇଁ ଗୁଟେ ଖୋଲି ଦଉଛେ, ଦେଖିଦେବେ। ଏଇଟା ହଉଛି ଦେଖୁନ୍, ଏଇଟା ଗୁଟେ ନୂଆ କଲର କମ୍ବିନେସନରେ ଆସିଯାଇଛି। ଏଇଟା ପିଙ୍କରେ ଗ୍ରୀନ ବର୍ଡର। ସେମ୍ ଆଞ୍ଚଲ ସବୁଥିରେ ରହିଯାଉଛେ। ସବୁଥିର ନାଇଁ କେ ସେମ୍ ଆଞ୍ଚଲ ଆସବା। ଆଉ ଇତାର ପ୍ରାଇସଟା କାଣା ଅଛି? 2000 ଟଙ୍କା। ଏଇଟା ବି 2000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଏଇଟା ପର୍ପଲ କଲରରେ ଦେଖୁନ୍, ପର୍ପଲ ବ୍ଲାକର କମ୍ବିନେସନ, ଏଇଟା ବି 2000 ଟଙ୍କା। ହଁ, ଏଇଟା ବି 2000 ଟଙ୍କାରେ ଆସିଯିବା। ଏଇଟା ଗୋଟେ ଆସିଗଲା blue colour, black colour combination, ଏଇଟା ବି 2000। ଏଇଟା ଯେନ୍ଟା ନେବେ 2000, ଇତାର ବି କଲର ମାନେ ଆସିଯିବା। ଏଇଟା ଗୋଟେ ୟେଲୋ କଲରରେ ଦେଖୁନ୍। ଏଇଟା ଗୋଟେ ସେ animal pattern. Animal pattern, scenery ଡିଜାଇନରେ। ଇତାର ନାଇଁ କେ ମଜୁର ବି ଗୁଟେ ଆସି ଆଉ ହାତୀ ବି ଗୁଟେ ଆସି। ଏଇଟା ଆଞ୍ଚଲଟା ତାର। ଆଞ୍ଚଲଟା ଏଇଟା। ଆଉ ଫୁଲ ବଡିଟା ଟିକେ ଦେଖମା, ଦେଖୁନ୍। ଏଇଟା ଫୁଲ ବଡି। ଏଇଟା ଫୁଲ ବଡି ଏଇଟା। ଆଉ ତାର ପ୍ରାଇସଟା? 2100 ଟଙ୍କା। 2100 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ମଠା କଲର କମ୍ବିନେସନ। ଏଇଟା ମଠାରେ ରେଡ୍। ସେମ୍ 2100 ନା? ହଁ, ଏଇଟା ସବୁ ଯେନ୍ଟା ନେବେ 2100 ଲେଖା। 2100 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଦେଖୁନ୍। ଆଉ ଗୁଟେ କଲର ଦେଖେଇ ଦଉଛେ, ରେଡ୍ ବ୍ଲାକରେ। ହଁ, ଏଇଟା ବି 2100 ଟଙ୍କାରେ। 2100 ଟଙ୍କା। ତାପରେ ଏଇଟା ଏମ୍ବ୍ରଏଡରୀ କାମର ବ୍ଲାଉଜ ପିସ୍ ବାଲା ଗୁଟେ ଖୁଲିକରି ଦେଖେଇ ଦଉଛେ। ଏଇଟା ବ୍ଲାଉଜ ପିସ୍ ବାଲା ଆସି ଯାଉଛେ, ଦେଖୁନ୍। ଆଉ ଏଇଟା ଆଞ୍ଚଲ। ଆଞ୍ଚଲ ହେଲା। ଆଉ ଏଇଟା ନାଇକେ ବ୍ଲାଉଜ କପଡ଼ା ଆସବା। ଏଇଟା ନାଇକେ 1300 ଟଙ୍କା, ଇତାର ପ୍ରାଇସଟା। 1300 ଟଙ୍କାରେ। ଯେ ବିହା ଗୁରିଆ ଲାଗି ନେବେ ବୋଇଲେ ବି ଗଦା ଗଦା ବାହାରବା। ଏଇଟା ଗୁଦାମ ଘରୁ ସବୁ ହୋଲସେଲ କରା ହଉଛେ, ହୋଲସେଲ ପ୍ରାଇସ୍। ଦେଖୁନ୍, ଗୋଦାମ ଘରୁ ଘିନି। ଏଇଟା ବିହାଘରିଆ ବର ଘର ଲାଗି ଆଉ ନେବେ ବେଲେ ସବୁ ମାନେ କମ୍ କମ୍ ରେଞ୍ଜରେ ମିଲିଯିବା। ଦେଖୁନ୍। ଏଇଟା ସବୁ ଏଇଟା ଆପଣମାନଙ୍କୁ ଯେନ୍ଟା ନେବେ, ଏଇଟା ନେବେ ଚାରଟା କଲର ଆସୁଛେ। ଆଉ 1300 ଲେଖା ଏଇଟା ସବୁ। 1300 ଟଙ୍କାରେ ଏଇଟା ଆସିଯାଉଛି ଦେଖୁନ୍। ସବୁଥିରେ ମାଛ ବର୍ଡର, ବ୍ଲାଉଜ ପିସ୍ ବି ଆସବା। ଏଇଟା ତାର ବାଦ ଦେଖୁନ୍, ଏଇଟା ଆସିଗଲା ଚଉଡ଼ା ବର୍ଡରର। ହଁ, ଚଉଡ଼ା ବର୍ଡର ରହିଲା। ଆଉ ଷ୍ଟାଣ୍ଡାର୍ଡ ବର୍ଡର। ଷ୍ଟାଣ୍ଡାର୍ଡ ବର୍ଡର ଆସିଯାଉଛି ଦେଖୁନ୍। ଏଇଟା ବିନା ବ୍ଲାଉଜ ପିସ୍ ବାଲା ନା? ହଁ, ଏଇଟା ବିନା ବ୍ଲାଉଜ ପିସ୍ ବାଲା। 1700 ଟଙ୍କା। ଏଇଟା ଆଞ୍ଚଲ। ଏଇଟା ଆଞ୍ଚଲଟା ଆସବା। ଏତାର ପ୍ରାଇସଟା ହେଲା 1700 ଟଙ୍କା। 1700 ଟଙ୍କାରେ ଏଇଟା ଆସିଯାଉଛି। ଦେଖୁନ୍, ଯାହାକେ ଦରକାର ଟିକେ ଜଲଦି ଜଲଦି ବୁକିଂ କରୁନ୍ ଖାଲି। ସବୁଥିର କଲର ଅପସନ ବି ଆପଣମାନଙ୍କୁ ଦେଖୁନ୍ କେତେ ସାରା ମିଲି ଯାଉଛି। ଏତା ଚାରଟା କଲର ଅଛେ ଆଭେଲେବଲ ହେଲା। ଏଇଟା ସେମ୍ 1700 ଟଙ୍କା। ହଁ, 1700 ଟଙ୍କା। ଏଇଟା ଗୋଟେ ଆସିଗଲା ରାମା ଗ୍ରୀନ ମେହେନ୍ଦି, ଏଇଟା ଆସିଗଲା ରେଡ କଲର ଦେଖୁନ୍, ଆଉ ତାପରେ ଆସିଯାଉଛି ବ୍ଲୁ କଲରରେ। Blue colour. ଚାରଟା କଲର ଏତା ଆସୁଛେ। ମିଳିଯିବା। ଦେଖୁନ୍, ସେମ୍ ପୁରା ବର୍ଡରଟା, ବଡି ଡିଜାଇନ ସେମ୍ ରହୁଛେ, କଲର ଅପସନ ଏଇଟା ଆସିଯାଉଛେ। ଆମେ ସେ ବିହାଘରିଆ ଲାଗି ଏଛେନ୍ ଯୁଡ଼ା ଯୁଡ଼ା ଦେଖାମା। ସବୁ ସିଙ୍ଗଲ ସିଙ୍ଗଲ ଦେଖା ହଉଛି, ବାକି ଯୁଡ଼ା କହିଲେ ବି ମିଳିଯିବା। ଯୁଡ଼ା ମିଳିଯିବା। ଏଇଟା ନାକି ଡବଲ ବର୍ଡରର। ଏଇଟା ଡବଲ ବର୍ଡରରେ। ଆଉ ଡବଲ ବର୍ଡରରେ ଆସବା, ଏଇଟା ତାର ଆଞ୍ଚଲ। ହଁ। ଆଉ ତାର ବଡ ଆଞ୍ଚଲ ଆସବା। ଏତାର ରେଟ୍ ହେଲା 3700 ଟଙ୍କା। 3700 ଟଙ୍କା। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ ନା? ନାଇଁ ଆସେ। ଆଉ ଯେନ୍ଥିରେ ଆସବା ଆମେ କହିଦେମା। ଦେଖ, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଡବଲ ବର୍ଡର। ଆଉ 3200 ଟଙ୍କାରେ ଆସିଯିବା। 3200 ଟଙ୍କାରେ ଆସିଯାଉଛେ। ଏତା ନାକି ଯୁଡ଼ା ମାନେ ମିଲିଯିବା ସବୁ ଏନ୍ତା। ସବୁ ଯୁଡ଼ା ଯୁଡ଼ା ଆସିଯାଉଛେ ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖମା। ଏଇଟା ବି ଗୋଟେ ପଟି ଡିଜାଇନ, 3000 ଟଙ୍କାରେ। ହଁ, 3000 ଆସିଯିବା। ଏଇଟା ଗୋଟେ ମୟୂର ଡିଜାଇନ। ଏଇଟା ଗୋଟେ ମୟୂର ଡିଜାଇନରେ ଆସିଯାଉଛେ, 3D pattern. 3200 ଟଙ୍କାରେ ଆସିଯିବା। 3200 ଟଙ୍କାରେ ଆସିଯାଉଛେ। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍, ଏଇଟା ଆସିଯାଉଛେ ହାଫ ସପ୍ଟା ଡିଜାଇନରେ। ଏଇଟା ଗୋଟେ 3000ରେ ଆସିଯିବା। ଏଇଟା 3000 ଟଙ୍କା। 3000ରେ। ଏଥିରେ ବ୍ଲାଉଜ ପିସ୍ ମାନେ ନା ଆସେ, ଯେ ଏକ୍ସଟ୍ରା ବ୍ଲାଉଜ ପିସ୍। ହଁ, ଏକ୍ସଟ୍ରା ମିଲିଯିବା ବ୍ଲାଉଜ ପିସ୍ ଏଟା। ମିଲିଯିବା। ଆଉ 2700 ଟଙ୍କାରେ ଆସବା। 2700 ଟଙ୍କାରେ ଆସିଯାଉଛେ। ଏଟା ସବୁ ଯୁଡ଼ା ଯୁଡ଼ା ମିଲବା, ଆମେ ସିଙ୍ଗଲ ସିଙ୍ଗଲ ଦେଖଉଛୁ ଏଇଟା। ଏଟା ସବୁ ଯୁଡ଼ା ଯୁଡ଼ା ଆସିଯାଉଛେ। ଏଟା ପ୍ରାଇସ୍? 3000 ଟଙ୍କାରେ ଆସିଯିବା। 3000 ଟଙ୍କାରେ ଆସିଯିବା। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଗୋଟେ ଲାଇନିଂ ଲାଇନିଂ ଡିଜାଇନ ଅଛି ନା? ଆଉ ତାର ପ୍ରାଇସଟା? ଆଉ 3200 ଟଙ୍କାରେ ଆସିଯିବା। 3200 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛେ। ଏଇଟା ବି ବର୍ଡର ବାଲା ଡିଜାଇନରେ ଅଛି। ଏଟାର ପ୍ରାଇସଟା? 3000ରେ ଆସିଯିବା। 3000। ଏଟା ସବୁ ସେ ହାଇ ପ୍ରାଇସର ଶାଢ଼ୀର ଡିଜାଇନ ଦେଇଛେ ନା? ଦେଖୁନ୍, ଏଇଟା ବି ମାନେ ରେଡ୍ ମେହେନ୍ଦିରେ, ଏଇଟା ବି 3000 ଆସିଯିବା। 3000 ଟଙ୍କାରେ ଆସିଯାଉଛେ। ଯାହାକି ଯେନ୍ଟା ଭଲ ଲାଗୁଛେ ଭିତରୁ ଆପଣମାନେ ଟିକେ ଜଲଦି ଜଲଦି ବୁକିଂ କରୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ରେଡ୍ କଲରରେ, ରେଡ୍ ଆଉ 3000 ଆସିଯିବା। ଏଇଟା ବି 3000 ଟଙ୍କା। 3000। ଏଇଟା ସବୁ ବିନା ବ୍ଲାଉଜ ପିସ୍‌ର ଦେଖୁନ୍। ଏଇଟା ଗୋଟେ ଦେଖୁନ୍, 2700 ଟଙ୍କାରେ ଆସିଯିବା। 2700 ଟଙ୍କାରେ। ଆପଣଙ୍କୁ ଯଦି ବ୍ଲାଉଜ ପିସ୍ ଦରକାର ତ ମ୍ୟାଚିଂ ବ୍ଲାଉଜ ପିସ୍ ବି ଇନୁ ଆପଣଙ୍କୁ ମିଳିଯିବା। ତାର ବାଦ ଦେଖିଦେମା ୟେଲୋ କଲର, ହଳଦୀ ଫଙ୍କସନ ଲାଗି। ଦେଖୁନ୍। ବିହାଘରେ ହଳଦୀ ଫଙ୍କସନ ଲାଗି ଏଇଟା ଆପଣମାନେ 3000ରେ ଆସିଯିବା। ଏଇଟା 3000 ଟଙ୍କାରେ ଦେଖୁନ୍। ତାର ବାଦ ଆସିଗଲା ଦେଖମା, ଏଇଟା ଗୋଟେ, ଏଇଟା ଆସିଗଲା ମେରୁନ୍ କଲର କମ୍ବିନେସନରେ ଦେଖୁନ୍। ଏଟାର ପ୍ରାଇସଟା? ଆଉ 2500ରେ ଆସିଯିବା। 2500 ଟଙ୍କାରେ। ଏଇଟା ସୁମତି କଲର। ଆଉ 2600ରେ ଆସିଯିବା। 2600 ଟଙ୍କା ଦେଖୁନ୍। ଏଇଟା ଗୋଟେ ମଠା କଲର କମ୍ବିନେସନରେ। ଆଉ 2700ରେ ଆସିଯିବା। ଏଇଟା 2700। ଆଉ ତାପରେ ନାକେ ପେପର ମଡେଲ ଆମେ କିଛି ଦେଖେଇଦେମା। ଥାନ କଲେକ୍ସନ। ହଁ, ଥାନ କଲେକ୍ସନ ଦେଖୁନ୍। ଦେଖୁନ୍। ଆଉ 3800ରେ ଆସିଯିବା। 3800 ଟଙ୍କାରେ। ସବୁ ଏଇଟା ନୂଆ ନୂଆ ଡିଜାଇନରେ ଆସିଯାଇଛେ ନା? ଆଉ ତାର ପ୍ରାଇସଟା କାଣା ରହୁଛେ? 3300 ଟଙ୍କା, ଏଇ ବ୍ଲାକଟା। 3300। ଏଇଟା ଗୋଟେ ଆସିଗଲା ଦେଖୁନ୍, ସବୁ ଥାନର। 3600। ଏ ସବୁଥିରେ ବ୍ଲାଉଜ ପିସ୍ ଆସିଯିବା? ହଁ, ଏଥି ସବୁଥି ବ୍ଲାଉଜ ପିସ୍ ଆସବା। ଏଇଟା ଗୋଟେ ଦେଖୁନ୍, ମୁଇଁ ଆଉ ଗୋଟେ ଖୋଲିକେ ଦେଖିବି, ଉତ୍କଳ ଲକ୍ଷ୍ମୀ ମଡେଲ ଥାନରେ। ଥାନରେ ଉତ୍କଳ ଲକ୍ଷ୍ମୀ। ଏଇଟା ହଉଛି ଆଞ୍ଚଲଟା, ଆଉ ତାର ଫୁଲ ବଡି। ଏଥି ବି ଆସିଯିବା ବ୍ଲାଉଜ ପିସ୍। ଏଇଟା ସେ ହାଫ ଉତ୍କଳ ଲକ୍ଷ୍ମୀ ଡିଜାଇନ ଅଛି ନା ଥାନରେ। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ଆସିଯିବା 4300। 4000? 300। 4300। ଏଇଟା ଗୋଟେ ଦେଖୁନ୍, ଏଇଟା ପ୍ରାଇସ୍? 3800। 3800 ଟଙ୍କା। ଆଚ୍ଛା, ନାକେ ବାନ୍ଧ ମଡେଲ ନାକେ ବ୍ଲାଉଜ ପିସ୍ ବାଲା ଦେଖେଇଦେମା, 4500ରେ ଆସୁଛି। ଏଟାର ପ୍ରାଇସଟା କାଣା ରହେବା? ଏଇଟା ବି 4400ରେ ଆସିଯିବା। 4400 ଟଙ୍କା। ତାର ବାଦ ଦେଖୁନ୍, ଲାଇଟ୍ କଲର କମ୍ବିନେସନରେ ଏଇଟା ବି ସେମ୍। 4500। 4500। ଏଇଟା ସବୁ 5000 ଭିତର କଲେକ୍ସନ। ହଁ, ଏଇଟା 5ରେ ଆସିଯିବା। ଏଇଟା 5000 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ପରଭା ଡିଜାଇନ କହେସନ୍। ଇତାର ଗୋଟେ ବି ବହୁତ, 4500ରେ ଆସିଯିବା। 4500, ବହୁତ ପପୁଲାର ଡିଜାଇନଟେ ଦେଖୁନ୍, ପରଭା। ଏଇଟା ବି ଗୋଟେ ଦେଖୁନ୍, ହଁ, କଲରିଂ ଆଉ କେନ୍ତା ଚେଞ୍ଜ ହଉଛି ଯେ। ଏତାର ପ୍ରାଇସ୍ କାଣା? 4500। 4500। ଇଟା ଗୋଟେ 5ରେ ଆସିଯିବା। ଇଟା? 5, 5000। 5000 ଟଙ୍କାରେ ଦେଖୁନ୍। ଇଟା ତ ହାକୁ ହାଇ ପ୍ରାଇସ୍ ରେ ଅଛି। 4500। ଇଟା 4500 ଟଙ୍କାରେ। ଏଇଟା ବିଚିତ୍ରା ଶାଢ଼ୀ କେତେଟା ଦେଖେଇଦେମା ଆମେ ଏଛେନ୍। ବିଚିତ୍ରାପୁରୀ ଦେଖୁନ୍, ଟ୍ରେଡିସନାଲ କଲେକ୍ସନ। ଏଇଟା ହଉଛି ଆଞ୍ଚଲ। ଏଇଟା ଆଞ୍ଚଲଟା ଆସବା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହବା? ଏଇଟା 6000 ଟଙ୍କା ଆସବା। 6000 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି 6000। ଏଇଟା ବି 6000 ଟଙ୍କା। ଏଇଟା ସବୁ ବିଚିତ୍ରାପୁରୀର ନା? ହଁ, ଏଇଟା ସେ ବିନା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ଆଏବା ବେଲେ ଅଧିକା ରେଟ୍ ହେବା, 6500 ଟଙ୍କା ଆସବା। ଏଇଟା 6000 ଟଙ୍କାରେ। ତାର ବାଦ ଏଇଟା ଉତ୍କଳ ଲକ୍ଷ୍ମୀ। ଏଇଟା ଗୋଟେ ଦେଖୁନ୍, କେତେ ୟୁନିକ୍ ଲାଗୁଛେ ଯେ ଉତ୍କଳ ଲକ୍ଷ୍ମୀର ଏଇଟା ଡବଲ ବର୍ଡର ରେ, ମାଛ ବର୍ଡର। 6700ରେ ଆସିଯିବା। 6700। ଏଇଟା ବି ହେଇ ପ୍ୟାଟର୍ନ ସେମ୍ ଅଛେ ନା? 6700। ଏଇଟା ସେ ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ରେ ଯାହାକି 6500ରେ ଆସବା। ଏଇଟା ବି 6500। ଯାହାକି ଆଞ୍ଚଲର ଫଟୋ ଦରକାର, ମାନେ ବ୍ଲୁ ଗ୍ରୀନ ହେଲା, ଏଇଟା ନାଇଁ ସେ ମେରୁନ କଫି ଉପରେ। ଏଇଟା ସବୁ ଗୁଟେ ରେଟ୍ 6500। 6500 ଟଙ୍କାରେ। ଏଇଟା ଆସିଗଲା ଦେଖୁନ୍, ଆମର ଏଇଟା ସେ ବକ୍ସ ପ୍ୟାଟର୍ନ, ହଁ, ସବଟା ପଟ ଡିଜାଇନ। ଏଇଟାର ପ୍ରାଇସ୍? 10,500। 10,500। 500। ଏଇଟା ସବୁ ମିଲନ ଉପରେ ବି ବେଷ୍ଟ ବେଷ୍ଟ କଲେକ୍ସନ ମିଲି ଯାଉଛି ଦେଖୁନ୍। ଏଇଟା 10,000 ଆସିଯିବା। ଏଇଟା ଗୋଟେ ଷ୍ଟାର ସବଟାରେ ଆଉ ଲାଇନିଂ ବାଲା। ଏଇଟା ହଉଛି ଦେଖୁନ୍, ଏଇଟା ପେରେ ପେରେ ଟାଇପ ରେ ଅଛି ନା? 11,500। ଏଇଟା କେତେ ଅଛି? 11,500। 11,500ରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଏଇଟା ଗୋଟେ 10,000 ଆସିଯିବା। ଏତାର ଆଞ୍ଚଲ ଟିକେ ଦେଖମା, ଏ ଆନିମଲ ପ୍ୟାଟର୍ନ ଉପରେ। ଦେଖୁନ୍, ଆଞ୍ଚଲଟା ଟିକେ ଦେଖିଦେମା, ଏତାର ଆନିମଲ ପ୍ୟାଟର୍ନ ରେ ଏଇଟା ଅଛି, ଡିଜାଇନର ସବଟା ପୁରା ଆସି ଯାଉଛେ। ଦେଖୁନ୍। ଆଞ୍ଚଲ ତ ବେଷ୍ଟ ପୁରା ଅଛି ଦେଖୁନ୍। ବ୍ଲାଉଜ ପିସ୍ ବି ଆସବା ଏଥି। ଏଇଟା ହଉଛି ଫୁଲ ବଡିଟା ତାର। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏତାର ପ୍ରାଇସ୍ ଟା 10,000 ରହୁଛେ। ତାର ବାଦ ଦେଖମା, ଏଇଟା ଗୋଟେ ହାଫ ପେରେ ପେରେ ଦେଖୁନ୍, ବେଷ୍ଟ ବେଷ୍ଟ କଲେକ୍ସନ, ପୁରା ବଢିଆ ବଢିଆ ପ୍ରାଇସ୍ ରହୁଛେ। ଆପଣ ମାନେ ବିହାଘରିଆ ଲାଗି ଭିଜିଟ କରୁନ୍ ତ, ବିହାଘରିଆ ଲାଗି ଭିଜିଟ କଲେ ଆପଣଙ୍କୁ ବେଷ୍ଟ ପ୍ରାଇସ୍ ଲାଗିଯିବା। 8000। 8000। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ କାମ ଅଛି ଏଥି। ମୁଇଁ ଗୁଟେ ଖୁଲିକି ଦେଖେଇ ଦଉଛି। ଏଇଟା 3D pattern ରେ ଅଛି। ହଁ, 3D pattern ରେ। ଆଉ ଏଇଟା ଅଛି ପୁରା ବଡ ସବଟା ବି ରହୁଛି ନା ବଡିରେ। ଦେଖୁନ୍। ଆଞ୍ଚଲଟା ସିନେରୀ ଆଞ୍ଚଲ। ସିନେରୀ ଆଞ୍ଚଲ ଆସବା। ଏଇଟା ହଉଛି ଏଇଟା ୱାର୍କ କାମ ଆସବା। ଗୋଟେ ବ୍ଲାଉଜ ପିସ୍ ୱାର୍କ। ଆମେ ଯେତେ ବି ଦେଖାମା ନାଇଁ କି ସବଟା ପଟ ଡିଜାଇନ ରେ ଯେନ୍ଟା ଯଦି ୱାର୍କ ଥିବା ବେଲେ ଆମେ କହିଦେମୁ, ଆମକେ ଫଟୋ ମାଙ୍ଗଲେ ବି ମିଲିଯିବା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ଏଇଟାର ପ୍ରାଇସ୍ ଟା? ଏଇଟା 9000 ଟଙ୍କା ଅଛି। 9000 ଟଙ୍କାରେ। ଏଇଟା ବି ବ୍ଲାଉଜ ପିସ୍ ରେ ୱାର୍କ କାମ ଅଛି। ଏଇଟା ବି ଡବଲ ସବଟା ଆସି ଯାଉଛେ। ଆଉ ଡବଲ ସବଟା ଆସିଯିବା। ଏଇଟା ପ୍ରାଇସ୍ ଟା କେତେ ଅଛି କହିଲେ? ହେ, 9000 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ବି ଏଇଟା ବି ବ୍ଲାଉଜ ପିସ୍ ରେ ୱାର୍କ କାମ ଅଛି, ଏଇଟା ବି 9000 ଟଙ୍କାରେ ଆସିଯିବା। ତାର ବାଦ ଏଇଟା ଲାଇଟ କଲର ଉପରେ ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଲାଗୁଛି। ଏଇଟା ବି ଷ୍ଟାର ସବଟା ଉପରେ। ଦେଖୁନ୍, ମାର୍କେଟ ସାରା ଡବଲ ଷ୍ଟାର ଏଇଟା ସବଟା। ପ୍ରାଇସ୍ ଟା? ଆଉ 9000 ଟଙ୍କା ଆସବା। ଦେଖୁନ୍, ମାର୍କେଟ ସାରା ଖୋଜିଲେ ଏଇଟା ଗୋଟେ ଇ ଟାଇପ ରେ ଷ୍ଟାଣ୍ଡାର୍ଡ ବର୍ଡର ରେ ଗୁଟେ ଖୁଲିକରି ଦେଖେଇ ଦଉଛେ। ଏଇଟା ହଉଛି ଆଞ୍ଚଲଟା ଦେଖିଦଉନ୍। ଦେଖୁନ୍। ଛୋଟ ଛୋଟ ଟେରାକୋଟା ଡିଜାଇନ ରେ ଅଛି ନା? ଏଇଟା ହଉଛି ଫୁଲ ବଡି ଦେଖୁନ୍। 7000 ଟଙ୍କା। 7000 ଟଙ୍କା। ଏଇଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡର ଏଇଟା ବି। ହଁ, ଷ୍ଟାଣ୍ଡାର୍ଡ ବର୍ଡର ଏଇଟା ବି। ଏଇଟା ପ୍ରାଇସ୍ ଟା? ହେଇ 7000 ଟଙ୍କା ଲେଖା ଆସବା। ଏଇଟା ସବୁ ଷ୍ଟାଣ୍ଡାର୍ଡ ବର୍ଡର ବି ଆଜିକାଲି ବହୁତ ଚାଲିଛି ନା? ବହୁତ ଲୋକ ସବଟା ବି ପସନ୍ଦ ନାଇଁ କରନ୍, ଆଉ ଷ୍ଟାଣ୍ଡାର୍ଡ ବର୍ଡର ଏଇଟା ବି ଗୋଟେ ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ କାମ ଆସବା। ଏଇଟା ଗୋଟେ ଦେଖୁନ୍। ଏଇଟା 7000 ଟଙ୍କାରେ ଆସିଯିବା। ଏଇଟା 7000 ଟଙ୍କା। ଦେଖୁନ୍, ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି, unique unique standard border collection. ଏଇଟା ପ୍ରାଇସ୍ ଟା? ଏଇଟା ସବୁଥି ବ୍ଲାଉଜ ପିସ୍ ଆସବା, 7000 ଟଙ୍କା ଆସିଯିବା। ଏଇଟା 7000 ଟଙ୍କାରେ ଆସିଯିବା, ସବୁ ଷ୍ଟାଣ୍ଡାର୍ଡ ବର୍ଡର ଉପରେ। ଆପଣ ମାନେ ଯଦି ବିହାଘରିଆ ଲାଗି ଭିଜିଟ କରୁଛନ୍, ଦେଖୁନ୍ କେତେ ବଢିଆ ବଢିଆ କଲେକ୍ସନ ଇନୁ ଅଛି ଯେ। ମାନେ କେନ୍ତା ଲାଗୁଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପୁରା ବିହାଘରିଆ କଲେକ୍ସନ। ଆଉ ଏତାର ପ୍ରାଇସ୍? ଯୁଡ଼େ ତିନିଟା ମାଙ୍ଗବେ ବୋଲେ ବି ମିଲିଯିବା। ଏଇଟା ବି ପ୍ରାଇସ୍ ଅଛି 7000 ଟଙ୍କା ଅଛି। 7000 ଟଙ୍କାରେ। ଏତାର କଲର ମାନେ ବି ଆସିଯିବା। ହେଇ ଆଠ ବର୍ଡର ଉପରେ ଅଛି ନା? ନାଇଁ, ନାଇଁ, ଆଠ ନାଇଁ। ଏଇଟା ସେ ଛଅ ବର୍ଡର ରେ ଅଛି। ସେମ୍ 7000 ଟଙ୍କା। ହଁ, 7000 ଟଙ୍କା। ଏଇଟା ଗୋଟେ ଦେଖୁନ୍, ଗଛ ଡିଜାଇନ ରେ। 8000 ଟଙ୍କାରେ ଆସିଯିବା। 8000 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ନୂଆ ଡିଜାଇନ ଟେ ଆସିଛି, ନୂଆ କଲେକ୍ସନ ଟେ। ହଁ। ଏଇଟା? 8000 ଟଙ୍କାରେ ଆସିଯିବା। 8000 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ କଲେକ୍ସନ ଦେଖୁନ୍, ଗଛ ଡିଜାଇନ ଉପରେ ଅଛି। ପୁରା କାମ। ଏଇଟା ସେ ମହୁଲ ବେଟା ଡିଜାଇନ। ଦେଖୁନ୍, କେତେ ବଢିଆ ଅଛି। ଆମ ଗାଁ ଡିଜାଇନ। ଏଇଟା? 8000 ଟଙ୍କାରେ ଆସବା। 8000 ଟଙ୍କା, ମହୁଲ ବେଟା। ଡବଲ ଧଡ଼ି ମୁଇଁ କିଛି ଦେଖେଇ ଦଉଛେଁ, ବହୁତ ଲୋକ ନାଇକେ ଡିମାଣ୍ଡ କରୁଛନ୍ ଇତା, ଆଦେ ଆମର ପାସେ ପୁରା ଥପି ବାଟେ ଅଛେ। ଏଇଟା ଗୁଟେ ଦେଖୁନ୍। ଡବଲ ବର୍ଡର ଆସିଗଲା, ଦେଖୁନ୍। ଆଉ ଡବଲ ବର୍ଡର ବ୍ଲାଉଜ ପିସ୍ ରେ ୱାର୍କ କାମ ଅଛେ। ଇତାର ରେଟ୍ ଟା ମେନସନ ନାଇଁ କରୁ। ଇଟା ମାନେ କମ ରେଞ୍ଜ ରେ ମିଲିଯିବା। ହଁ। ବହୁତ କମ ରେଞ୍ଜ ରେ ମିଲିଯିବା। ହେଥିଲାଗି ମେନସନ ନାଇଁ କରବା। ଇତାର ନାଇକେ ଡବଲ ପିସ୍ କଲେ ବି ମିଲିଯିବା। ଏଇଟା ସବୁ ଡବଲ ବର୍ଡର ରେ ଏଇଟା ଆସିଯାଉଛି ଦେଖୁନ୍। ଆଉ ପ୍ରାଇସ୍ ଟା ଯିଏ କହେବେ ମିଲିଯିବା ନା? ଦେଖୁନ୍, ଏଇଟା ଡବଲ ଏଇଟା ବି ଡବଲ ବର୍ଡର ୱାର୍କ କାମ ଆସିଯିବା ଇଟା। ଏଇଟା ୱାର୍କ କାମ ଆସବା। ଫୁଲ ୱାର୍କ ଆସିଯାଉଛେ। ଫୁଲ ୱାର୍କ। ହଁ। ଏଇଟା ନାଇକେ ଏଇଟା ପ୍ରାଇସ୍ ଟା, 6500 ରେ ଆସବା। 6500 ଟଙ୍କାରେ। ସବୁରେ ୱାର୍କ ମାନେ ଆସବା। ଦେଖୁନ୍, ଆମକେ ଇ ସବୁଥି ୱାର୍କ ମାନେ ଆସିଯିବା। ଦେଖୁନ୍, ଆମକେ ଫଟୋ ମାଗଲେ ମିଲିଯିବା। ଏଇଟା ବିନା ୱାର୍କ ବାଲା ଆସବା, 6000 ଲେଖା ଆସବା। ବିନା ୱାର୍କ ର 6000 ଟଙ୍କାରେ। 6000 ଲେଖା। ଦେଖୁନ୍, କେତେ ସାରା କଲେକ୍ସନ ଆସିଛି ଡବଲ ବର୍ଡର ଉପରେ। ଏଇଟା ଦେଖୁନ୍, ପୁରା ଥପି ଥପି ଅଛି। ଯେ ଯେନ୍ଟା ନାଇକେ ଫଟୋ ମାଗବା ବୋଲେ ମିଲିଯିବା। ଡବଲ ଧଡ଼ିରେ ଏ ସବୁ ଆସବା। ଦେଖୁନ୍, ଏ ସବୁ। ପୁରା ସବୁ ନ୍ୟୁ ମାଲ ଆସିଛି ଇହାଦେ। ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ ଡବଲ ବର୍ଡର ଉପରେ। ଆଉ ଯାହାକେ ଯେନ୍ଟା ବୋଲୁଛେ ସ୍କ୍ରିନଶଟ ନେଲେ ଲେଖା ଲାଗବା। ଆମକେ ଫୁଲ ଫଟୋ ମାଗବେ କି ଆହୁରି ବି ଭେରାଇଟିର ଫଟୋ ଦିଅ କହିଲେ ବି ଆମେ ଦେଇଦେମା ଫଟୋ। ଫୁଲ ଫଟୋଟା ମିଲିଯିବା। ହଁ। ଇହାଦେ ଆମେ କିଛି ପାଟ କଲେକ୍ସନ ଦେଖେଇଦେମା ଦୁଇ ଚାରିଟା। ଦେଖୁନ୍, ଆମେ ପାଟ କଲେକ୍ସନ ଦେଖେଇ ଦଉছি। ସବୁ ଦୁଇ ଦୁଇ ପିସ୍ ଦେଖେଇ ଦଉছি, ଯେ ଯେନ୍ କଲର ମାଗବେ ବି ମିଲିଯିବା। ଦେଖୁନ୍, ଏଇଟା ମିନି ବୁଟି ଆସିଗଲା। ହଁ, ମିନି ବୁଟି 6500 ରେ ଆସିଯିବା। 6500, ଯେନ୍ଟା ନେଲେ ବି। ହଁ, ଯେନ୍ଟା ନେବେ ମିନି ବୁଟି 6500। ମିନି ବୁଟି ଉପରେ ବହୁତ ଲୋକ କହୁଥିଲେ କି ଆଉ ଗୋଟେ କଲର ଅପସନ। ଏଇଟା ନାଇକେ ପେରେ ପେରେ ଡିଜାଇନ ରେ। ଏଇଟା ପେରେ ପେରେ ରେ ଆସିଗଲା ଫୁଲ ବାନ୍ଧରେ। ହଁ, ଫୁଲ ବାନ୍ଧରେ। ଆଞ୍ଚଲଟା ବି ଇତା ନାଇକେ ବାନ୍ଧ କାମ ଆସବା। ଏଇଟା ସବୁ ମିକ୍ସ ପାଟ ନା? ହଁ, ଏଇଟା ସବୁ ମିକ୍ସ ପାଟ ଦେଖା ହଉଛି। ଆଉ ସବୁ ଫଟୋ ମାନେ ମାଗିଲେ ଆମେ ସବୁ ଦେଇଦେମୁ। ଏଇଟା ପ୍ରାଇସ୍ ମାନେ? 7000। ଏଇଟା 7000 ଟଙ୍କା, ଯେନ୍ଟା ନେଲେ ବି। ଆମେ ଏଇଟା ଦେଖେଇ ଦଉଛୁ। ଦେଖୁନ୍, କଟନ ପାଟ ବି ଦେଖେଇ ଦଉଛୁ ଆମେ। ଦେଖୁନ୍। ଏଇଟା କଟନ ପାଟରେ ଆସିଯାଉଛି। ଦେଖୁନ୍। ଆଉ ଏତାର 6500। ଏଇଟା 6500 ଟଙ୍କାରେ ଆପଣମାନଙ୍କୁ ଏଇଟା ଆଠ ଧଡ଼ିରେ। 7000 ଟଙ୍କାରେ ଆସୁଛି। ଏଇଟା 7000 ଟଙ୍କାରେ ଆସିଯାଉଛି। ଏଇଟା ବି ଦେଖ, ଚାର ଲାଇନ ବାଲା ଆଉ ଉପରେ ଦୁଇ। ଏଇଟା ବି 7000 ରେ ଆସୁଛି। 7000 ଟଙ୍କା। ଦେଖା, ମିକ୍ସ ପାଟ। ଏଇଟା ଗୋଟେ ମସ୍ତ ଲାଗୁଛେ, ପୁରା ୟୁନିକ୍ ପ୍ୟାଟର୍ନ ଉପରେ କଟନ ପାଟ ଆସିଗଲା, ଦେଖ। ଆମେ ନାଇକେ ମିକ୍ସ ପାଟ ଦେଖାମା ଏଛେନ୍। ମିକ୍ସ ପାଟ ବିହାଘରିଆର ଲାଗି ଦେଖୁନ୍। ବହୁତ ଜଣ ପାଟର ଡିମାଣ୍ଡ କରୁଥିଲେ କି ପାଟ କଲେକ୍ସନ ଆନୁନ୍ ବୋଲି, ଏଇଟା ଆସିଯାଇଛେ। ପୁରା ନୂଆ ନୂଆ କଲେକ୍ସନ ମାନେ ଆସି ଏଇଟା ଦେଖୁନ୍, ନବକୁଠିରେ। ଦେଖୁନ୍, ଯାହାକେ ଯେନ୍ଟା ଭଲ ଲାଗୁଛେ, ଟିକ୍ ଚିହ୍ନ ମାରଲେ ପ୍ରାଇସ୍ ଟା ବି ମେନସନ। ହଁ, ପ୍ରାଇସ୍ ଟା ବି ମିଲିଯିବା। ଆମେ ରେଟ୍ ଟା ବି ଦେଇଦେମୁ। ସବୁ 9000, 9500 ଭିତରେ ଆସବା, ବେଶୀ ରେଟ୍। ଏଇଟା ଯେତେ ବି ନାଇକେ, ସବୁ ନାଇକେ 9000 ଆଉ 9500 ରେ ଆସିଯିବା, ଅଧିକା ବି ନାଇଁ ପଡେ। ହଁ, କିନ୍ତୁ ସାଇନିଂ ମସ୍ତ ଆଉଛେ ନା? ସାଇନିଂ ପୁରା ଭଲ ଆସବା। ନୂଆ କଲେକ୍ସନ ମାନେ। ଦେଖୁନ୍। ଏଇଟା ପୁରା ସେ ଅରିଜିନାଲ ପାଟ ଭଳିଆ ସାଇନ୍ ଆସୁଛେ, ଦେଖୁନ୍। ଦେଖୁନ୍। ତାର ବାଦ ଦେଖମା, ଏଇଟା ବି ମିକ୍ସ ପାଟରେ। ହଁ, ଏଇଟା ବି ମିକ୍ସ ପାଟରେ ଆସିଯିବା। ଗଲା ଭିଡିଓରେ ବହୁତ ଡିମାଣ୍ଡ ହେଇଥିଲା, ଏଇଟା କଟନ ଟିସୁ ନୂଆଟା ଦେଖୁନ୍। ଲଞ୍ଚ ହେଇଛେ। ବହୁତ ଲୋକ ପସନ୍ଦ କରିଥିଲେ ଏଇଟା। ଏଇଟା ସେ କଟନ ଫୁଲ ଟିସୁ। ହଁ। ଏଇଟା ଗଲା ଭିଡିଓରେ ବହୁତ ଡିମାଣ୍ଡ ହେଇଥିଲା। ବହୁତ ଡିମାଣ୍ଡ। ଦେଖୁନ୍, ଏଇଟା ଆଞ୍ଚଲଟା ଆସିଯିବା। ଆଉ ଏଇଟା ନାଇକେ ବ୍ଲାଉଜ ପିସ୍ ରେ ୱାର୍କ କାମ ଆସବା। ଆଉ ଇତାର ପ୍ରାଇସ୍ ଟା କାଣା ରହେବା? ନାଇଁ, ନାଇଁ, ଇତାର ମେନସନ ନାଇଁ କରୁ ଆମେ। ଆଉ ଆମକେ ନାଇକେ ଫୋନ କଲ୍ କଲେ ଆମେ ଫୋନ କି ମେସେଜ କଲେ କୁହାହେବା। ହଁ। ଏ ଦେଖୁନ୍, ଏଇଟା କଲର ଅପସନ ରେ ଆସିଯାଉଛି। ଏଇଟା କଲର ଅପସନ ମାନେ। ଦେଖୁନ୍, କେତେ ସାରା କଲର ଅପସନ ରେ କଟନ ଫୁଲ ଟିସୁ ଆସିଯାଉଛି, ଦେଖୁନ୍। ଇହାଦେ ଆମେ ହାଫ ଟିସୁ ଦେଖେଇ ଦଉଛୁ ଦୁଇଟା। ଏଇଟା ସେ ହାଫ ଟିସୁ। ଏଇଟା ହାଫ ଟିସୁ ରେ। ହଁ, ପିଓର ପାଟରେ। ହାଫ ଟିସୁ। ପିଓର ପାଟ, ଆଞ୍ଚଲ ଆଉ ଧଡ଼ିଟା ପୁରା ଫୁଲ ଟିସୁ ରେ ଆସିଯାଉଛି। ହଁ, ଫୁଲ ଟିସୁ ରେ ଆସବା। ଦେଖୁନ୍। ଗୋଟେ ଖୁଲିକିନା ଦେଖି ଆମେ ଗୋଟେ ଖୁଲିକିରି ଦେଖେଇ ଦଉଛୁ। ଗୋଟେ ଖୁଲିକିରି ଆମେ ଦେଖେଇଦେମା। ଆଉ ବାକି ଫଟୋ ମାଗଲେ ତ ଆପଣଙ୍କୁ ହଁ, ଫଟୋ ମିଲିଯିବା, ଫଟୋ ମିଲିଯିବା, ରେଟ୍ ବି ଯେ ପଚାରଲେ ବୋଇଲେ ବି ଆମେ କହିଦମୁ। ଏଇଟା ଆଉ ପ୍ରାଇସ୍ ଟା ବି ବତେଇଦମୁ। ହାଫ ଟିସୁ ରେ ସବୁ। ଦେଖୁନ୍, ଜଲଦି ଜଲଦି ଆସୁନ୍ ଆଉ ଘିନି ନେଇଯାଉନ୍। ବିହାଘରିଆ ତ ଅଲ୍ ଟୋଟାଲ ସବୁ କଲେକ୍ସନ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍। ଅଲ୍ ଟୁ ଅଲ୍ ପୁରା ସବୁ, ମାନେ ଡ୍ରେସ୍ ପିସ୍, ସେଟ୍ ଆଉ ସବୁ। ହଁ, ସବୁ କଲେକ୍ସନ ଇନୁ ମିଲିଯିବା। ମିଲିଯିବା, ଦେଖୁନ୍। ଅଲ୍ ଟୁ ଅଲ୍ ସାମାନ ମିଲିଯିବା। ଆଉ କଟନ ଶାଢ଼ୀ ସବୁ। ଏଇଟା ନାଇକେ ଭିଡିଓର ଆମର ଲାଷ୍ଟ ଶାଢ଼ୀ ହେ। ହଁ। ଦେଖୁନ୍, ପୁରା ବେଷ୍ଟ କଲେକ୍ସନ ଏଇଟା ଗୋଟେ ଏଣ୍ଡ କରମା। ହାଫ ଟିସୁ ଉପରେ ଏଇଟା। ଏଇଟା ହାଫ ଟିସୁ ରେ। ହାଫ ଟିସୁ ରେ। ପିଓର ପାଟ ବି ଅଛି, ହାଫ ଟିସୁ ବି ଅଛି, ସବୁ ଅଛି ଭେରାଇଟି। ଆଞ୍ଚଲଟା ସାଇନିଂ ଲାଗି ତ ଡିଜାଇନ ଜଣା ନାଇଁ ପଡବାର। ଭେରାଇଟି ଆସବା, 700 ନୁ ନେଇକିନା ପୁରା ସବୁ ରେଞ୍ଜ ରେ ଆସିଯିବା, ଯାହାକି ଯେନ୍ଟା ଦରକାର ନେଇ ପାରବେ। ଦେଖୁନ୍, ଆଜି ତ କେତେ ସାରା କଲେକ୍ସନ ଦେଖିଦେଲା, ଦେଖୁନ୍। ଦୁକାନ ବାଲେ ବି ଆସିକରି ନଉଛନ୍, କଷ୍ଟମର ବି ଆସିକିରି ନଉଛେ, ହର୍ ଆଇଟମ୍ ମିଲିଯିବା। ବିହାଘରିଆରେ ମିଲିଯିବା, ଦୁକାନ ବେଲେ ବି ବଲ୍କରେ ନେବେ ବେଲେ ମିଲିଯିବା, ସବୁ କଲେକ୍ସନ ମିଲିଯିବା। ତ ଫ୍ରେଣ୍ଡସ୍, ଆଜିର୍ ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା ବେଲେ ଆମର ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।